ଆଜି ଆମେ ଦେଖମା ଗୁଟେ ବେସିକ୍ ବିରିୟାନୀର ରେସିପି କାଣା ଆଏ। ତ ସାଧା ହିସାବେ ଗୁଟେ ବିରିୟାନୀ ବନାବାର୍ ଲାଗି ପହେଲା ଆମେ ତେଲ୍ ଦେଇଦେମା, ଆଉ ତେଲ୍ ଦେଲା ପରେ ଗରମ ମସଲା, ଯାହା ଗୁଟା ଗରମ ମସଲା ମାନେ ଅଛେ, ସେଟା ସବୁ ପକେଇଦେମା। ଆଉ ଗୁଟା ଗରମ ମସଲା ଦେଲା ପରେ ଏଟାକେ ଆମକେ ଟିକେ ଫ୍ରାଏ କରବାକେ ପଡ଼ବା। ଏଣ୍ଡ ଗାଇସ୍, ଇ ଷ୍ଟେପ୍‌ରେ ଆକ୍ଚୁଆଲି ଇନୁ ବହୁତ ସାରା ପିଆଜ ଦିଆହେସି, ବଟ୍ ଗାଇସ୍, ଆମେ ଭୁଲି ଗନୁ ପିଆଜ ଦେବାର୍ ଲାଗି। ତ ଇ ଷ୍ଟେପ୍‌ରେ ଆମେ ଫେନ୍ ଇନୁ ମସଲା ମାନେ ଦେନୁ, ପାଉଡର ମାନେ, ଜିରା ଗୁଣ୍ଡ, ଧନିଆ ଗୁଣ୍ଡ, ହଳଦୀ ଗୁଣ୍ଡ, ମିର୍ଚା ଗୁଣ୍ଡ ସବୁ ଇନେ ପକେଇଦେନୁ। ଯେହେତୁ ଆମେ ଅନିଅନ୍ ସ୍କିପ୍ କରିଦେଇଥିଲୁ ନା ଭୁଲରେ, ତ ଆମର୍ ମସଲା ପୁରା କାଲା ହେଇଯାଇଥିଲା ନ, ପୁରା କଲା ହେଇଯାଇଥିଲା, ବ୍ଲାକ୍। ତ ବେଶୀ ଇଟା ହେବାର ଆଗରୁ ଆମେ ଇନ ଚାଉଲ୍ ସବୁ ପକେଇଦେନୁ, ବିରିୟାନୀ ଚାଉଲ୍। ଆଉ ବିରିୟାନୀ ଚାଉଲ୍‌କେ ଟିକେ ୱେଲ୍ ଫ୍ରାଏ କରିଦେନୁ, ଲଗଭଗ 1ରୁ 1.5 ମିନିଟ୍ ଫ୍ରାଏ କରିଦେନୁ ବିରିୟାନୀ ଚାଉଲ୍‌କେ। ଆଉ ଏଟା ଆମର୍ ବେଶୀ ହାଇ ଫ୍ଲେମ୍ ବି ନାଇଁ ଥେ, ମିଡ଼ିୟମ୍ ଫ୍ଲେମ୍ ଥିଲା ବୋଲେ ଚଲେ, ନେଚୁରାଲ୍ ଫ୍ଲେମ୍ କାଥେ ହିଁ ରାନ୍ଧୁଥିନୁ। ଏଟା ଆମର୍ କିଛି ଭୁଜି ଥିଲା। ତ ଗାଇସ୍, ଏଟା ଆମର୍ ଚାଉଲ୍ ଭଲସେ ଭାଜୁଛନ୍ ଆମର୍ ଲିକ୍ୱିଡ। ତାପରେ ଏଇଟା ଆମର୍ ଚାଉଲ୍ ଭାଜି ସାରିଲା ପରେ ଇହାଚିନି ଇନେ ଆମେ ପାନି ଦେନୁ। ପାନି ଆକ୍ଚୁଆଲି କିନି ଚାଉଲ୍ ଯେତେ ଦିଆହେସି, ତାର୍ ଡବଲ୍ ଦିଆହେସି ପାନି। ଆଉ ଆମର୍ ବିରିୟାନୀର ପାନି ପୁରା ବ୍ଲାକ୍ ହେଇଯାଇଥିଲା ନ, ସେଥିର୍ଲାଗି ଆମେ ଆଉ ଟିକେ ଏକ୍ସଟ୍ରା ହଲ୍ଦି ଦେନୁ କି ଏଟାର୍ କଲର୍ ଭଲସେ ଏନହାନ୍ସ ହେଇକିନା ଆସ୍ବା। ଆଉ ଏଟା ହଲ୍ଦି ଦେଲା ପରେ ଏଟା ସବୁଆଡ଼େ ମିକ୍ସ କରିଦେନୁ ଏଟାକେ ଭଲସେ। ଆଉ ବେସ୍, ଆମର୍ କେ ବେଶୀ କିଛି ଲାଗେ ନାଇଁ, ଇନେ ସଲ୍ଟ ଟିକେ ଦେଇଦେନୁ, ଆଉ ତାପରେ ସେଟାକେ ମିକ୍ସ କରିକିନା ଢାବି ଦେନୁ ସେଟାକେ। ଆଉ ଢାବି ସାରିଲା ପରେ ଜଷ୍ଟ 10ରୁ 15 ମିନିଟ୍‌ରେ ହିଁ ଆମର୍ ବିରିୟାନୀ ରେଡ଼ି ହେଇଗଲା ଏଦେ। ତ ଇଟା ଆମର୍ ପୁରା ବେସିକ୍ ବିରିୟାନୀ। ଇଥି ଆପଣ ଇ ଷ୍ଟେପ୍‌ରେ ଚିକେନ୍ ୟା ଯାହା ବି ଆପଣ ଯାହାଥିର ବିରିୟାନୀ ବନଉଛନ୍, ସେଟା ଇନେ ୟୁଜ୍ କରିପାରବେ ଲେୟରିଂ କରିକିନା। ଆଚ୍ଛା, ବିରିୟାନୀ ତ ରେଡ଼ି ହେଇଗଲା ଆମର୍। ତାପରେ ଇହାଚିନ୍ ଆମେ ଦେଖମା ଚିକେନ୍‌ର ରେସିପି। ଚିକେନ୍‌ର ରେସିପି ଇହାଚିନ୍ ଷ୍ଟାର୍ଟ ହେଇଗଲା ମଷ୍ଟାର୍ଡ ଅଏଲ୍ ବା ସୋର୍ଷ ତେଲ୍ ସାଙ୍ଗେ। ତ ଆପଣମାନେ ତ ହେନ୍ତି ଜାନିଛନ୍ କି ସୋର୍ଷ ତେଲ୍‌ର ଟେଷ୍ଟ କାଣା ଏ ନନଭେଜ୍ ଡିଶ୍‌ରେ। ଆଉ ଇହାଚିନ୍ ସୋର୍ଷ ତେଲ୍ ଗରମ ହେଇ ସାରିଲା ପରେ ଇନ ଆମେ ପିଆଜ ଆଉ ଲେସୁନ୍ ଦେଇଦେନୁ। ଏକ୍ଚୁଆଲି ଆମର୍ ଇଟା ଅନପ୍ଲାନ୍ ଥିଲା ଇ ପିକନିକ୍‌ଟା, ତ ଆମେ ସଡ଼ନ୍ କିଛି ମସଲା ଘରେ ପ୍ରିପେୟାର ନାଇଁ କରି, ତ ଏଇଟା ଆମେ ପେଷ୍ଟ ନେଇଥିଲୁ ରେଡିମେଡ୍‌ଟା, ଅଦା ଆଉ ଲେସୁନ୍‌ର ଯେନ୍ ମିଲସି। ତ ଅଦା ଆଉ ଲେସୁନ୍‌ର ସେ ପେଷ୍ଟ ଆମେ ଦେଇଦେନୁ ପିଆଜ ଆଉ ଲେସୁନ୍‌ର ତାର୍ ଭାଜଲା ଉପରେ। ତ ଇହାଚିନ୍ ଇଟା ଭଜା ହଉଛେ ଆଉ ଇଟା ଆମର୍ ମସଲା ଭାଜୁଛନ୍ ଆମର୍ ଜୋଜୋ ଦା। ତାପରେ ମସଲା ଦେଖୁନ୍, ଇଟା ଭାଜି ହେଇ ଆଏଲା ନ, ମାନେ ପୁରା ବି ନାଇଁ ଭାଜି ହେବାର୍ ତାଲି। ତାପରେ ଇ ଷ୍ଟେପ୍‌ରେ ଆମେ ଇନ ଦେମା ଯେନ୍ ମସଲା ମାନେ ଆମେ ଆନିଛୁଁ। ପହେଲା ଆମେ ଦେମା ଇନ ହଲ୍ଦି ପାଉଡର, ଆଉ ହଲ୍ଦି ପାଉଡର ଦେଲା ପରେ ଇନ ଆମେ ଦେମା ମିର୍ଚା ଗୁଣ୍ଡ। ଆଉ ହଲ୍ଦି ଗୁଣ୍ଡ ଆଉ ମିର୍ଚା ଗୁଣ୍ଡ ଦେଇ ସାରିଲା ପରେ ଇନ ଯେନ୍ କଲର୍‌ଟେ ଆଏସି, ସେଟା ମୁଇଁ ଆଉ କାଣା କହେମି। ଦେଖୁନ୍ ଆପଣମାନେ, ଇଟା ମିର୍ଚା ଗୁଣ୍ଡ ଦେଇ ସାରିଲା ପରେ ଯେନ୍ ଫ୍ରାଏ କରୁଛନ୍ ନା, ଇ କଲର୍‌ଟେ ଯେନ୍ ଆଏସି ଆଉ ଯେନ୍ ପାଗ୍‌ଟେ ହେସି, ଏଥିରେ ଏକା ମତେ ଦିଲ୍ ଖୁସ୍ ହେଇଯାଏସି। ଏଣ୍ଡ ପିଲେ, ବିରିୟାନୀ ରେସିପି ଯେନ୍ ଷ୍ଟାର୍ଟ ହେଇଥିଲା, ପହେଲାରୁ ଆମେ ସେ ଜାଗାରେ ତେଲ୍ ଦେଇଥିଲୁ, ତ ସେ ଜାଗାରେ ଆପଣମାନେ ବଟର୍ ୟୁଜ୍ କରିପାରବେ। ବଟର୍ ୟୁଜ୍ କଲେ ବହୁତ ହି ବଢ଼ିଆ ଟେଷ୍ଟ ଆଏସି, ଯେନ୍ଟା କି ଆମେ ଭୁଲି ଯାଇଥିଲୁ। ତାପରେ ଇ ଷ୍ଟେପ୍‌ରେ ଆମେ ଇଟା ଅଛି ଜିରା ଆଉ ଧନିଆ ପାଉଡର ଦେନୁ। ମନୀଷ ଭାଇ ପକ। ମନୀଷ କ୍ରିଏସନ୍ ଏବେ ମାଂସ ଦଉଛନ୍ତି। ଫଟୋ ଫାଟୋ ଛାଡ଼ିକରି ରନ୍ଧା ବଢ଼ା କରୁଛନ୍ତି। ଏଇଟା ଧର। ମତେ ଏକ୍ଚୁଆଲି ର ଭିଡ଼ିଓ ଦେଖାବାର୍ ଲାଗି ଇଚ୍ଛା ହେସି, ବଟ୍ କାଁ କରମି, ସେ ବ୍ୟାକଗ୍ରାଉଣ୍ଡରେ ଯେନ୍ ଆମର୍ ମ୍ୟୁଜିକ୍ ପଲେଇ ଆସି ନା, ଯେନ୍ ସାଉଣ୍ଡ ମାନେ ପଲେଇ ଆସି, ସେଥିର୍ ଲାଗି ମୁଇଁ ର ଭିଡ଼ିଓ ଦେଖେଇ ବି ନି ପାରେ। ଆଉ ଗ୍ରୁପରେ ଜଣେ ଦୁଇ ଜଣ ଏନ୍ତା ଥିସନ୍ ଯେନ୍ ମାନେ ଟୁଣ୍ କରସନ୍, ତ ସେ ଜିନିଷଟା ବି ଦେଖେଇ ନାଇଁ ହୁଏ। ତ କାଁ କର୍ମା କହୁନ୍? ତ ଇହାଚିନ୍ ଆମର୍ ଏଇଟା ଚିକେନ୍ ପୁରା ଭଜା ହଉଛେ, ଫ୍ରାଏ ହଉଛେ। ଆଉ ଇଟାର୍ ଉପରେ ଇଟା ଇହାଚିନ୍ ସଲ୍ଟ ଦିଆଗଲା। ନୁନ୍ ଦିଆଗଲା ପରେ ଏଇଟା ଆଉ ଟିକେ ଇଟାର୍ ପାକ୍ କର୍ମା। ଚିକେନ୍ ଟିକେ ଭଲସେ ଫ୍ରାଏ ହେଇ ସାରିଲା ପରେ ହିଁ ଇ ଷ୍ଟେପ୍‌ରେ ପାନି ଦିଆହେସି। ତ ଗାଇସ୍, ମୁଇଁ ପାନି ଦେବାର୍ ଭିଡ଼ିଓ ମୁଇଁ ନାଇଁ କରି ପାରଲି, ଏଇଟା ମୁଇଁ ଭୁଲି ଗନି। ତ ଏଇ ଚିକେନ୍‌ରେ ହେତକର୍ ପାନି ଦେଇ ସାରିଲା ପରେ ଏଇଟା ତାପରେ ବହୁତ ଜଲ୍ଦି ହେଇଗଲା, ହେନ୍ତି 10-15 ମିନିଟ୍‌ରେ ଏକା। ତାପରେ ଏଇଟା ହେଇ ସାରିଲା ପରେ ଦେଖୁନ୍ ଚିକେନ୍ କେନ୍ତା ହେଇଛେ ଆମର୍। ତ ଏଇଟା ଦେଖୁନ୍, ଆମେ ଚିକେନ୍ କାଢୁଛୁଁ। ଚିକେନ୍ ମାନେ ଧୁମ୍ କେଞ୍ଚବେ ଇହାଚିନ୍। ମୁଇଁ ଯେହେତୁ ଭେଜିଟେରିଆନ୍ ଆଏ, ତ ଘରୁ ପନିର, ଡାଲମା ଆଉ ରାଇତା ନେଇଥିନି ଆଉ ସେଟା ହିଁ ଇଟା ଚିଟକି କରି ଖାଇଥିନି ହେନ। ତ ଏଇ ଭିଡିଓ ଯଦି ଆପଣଙ୍କୁ ଭଲ୍ ଲାଗଲା ତ ଲାଇକ୍, କମେଣ୍ଟ ଆଉ ସବସ୍କ୍ରାଇବ୍ କରୁନ୍।